ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ହଉଛେ ଡିଗ୍ରେଶ୍ୱର ମାଝୀ ଏବଂ ମୋର ଡିଗ୍ରେଶ୍ୱର ମାଝୀ ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ସ୍ୱାଗତ କରୁଛେ। ତ ଆଜି ହଉଛେ ରବିବାର। ତ ଆଜି ଆମେ ମାର୍କେଟିଂ, ଯେନ୍ଟାକି ବଜାର ବୁଜିର କରି ସାରଲା ପରେ ଆମେ ଗାଧେଇ ଯାଉଛୁଁ, ଯେନ୍ଟାକି ଆମର୍ କରଗାଁର ବିୟନଛିନା ଗୁଡ଼ି ଅଛେ, ସିଆଡ଼େ ଗାଧେଇ ଯାଉଛୁଁ, ଯେନ୍ଟାକି ବାଞ୍ଜି ଦୋର ବୋଲସନ୍। ଆଉ ସେନ ଟିକେ ଆମେ ଘୁଲିଜାମ୍ ବି ଖାଏମା। ତ ସେନ ଗଲେ ଆପଣମାନକେ ଦେଖାମା। ତ ମୋର୍ ସାଙ୍ଗେ ଫ୍ରେଣ୍ଡ ଦେଖନ୍ କେନ୍ କେନ୍ ଯାଉଛନ୍ ଯେ ଟିକେ ମୁଇଁ ଦେଖଉଛେଁ ଆପଣମାନକେ। ରହନ୍ ଟିକେ 1 ମିନିଟ୍। ତ ଦେଖନ୍ ଫ୍ରେଣ୍ଡସ୍ ମାନେ, ହ୍ୟାଲୋ ହାଇ ଟିକେ କର ହୋ ସବୁ। Hello, hello. Hello, hello. ମୋର୍ ସଙ୍ଗେ ଆମର୍ କବୀର ଭାଇ, ତାପରେ କରଣ ଭାଇ, ଆରୁ ଖେଡୁ ଭଞ୍ଜା, ଟିକେ ହାଇ ଟିକେ ହୋ। ଖେଡୁ ଭଞ୍ଜା ଆର୍ ଆମର୍ ପରମା ଭାଇ, ଏଟା ଯାଉଛୁଁ ପାଞ୍ଚ ଲୋକ୍। ଜୟ ମାନେ ଆଗେ ଆଗେ ପଲେଇ ଗଲେନ। ତ ଆମେ ଏଟା ଯାଉଛୁଁ। ତ ଏଟା ଆମେ ଏଣ୍ଟ୍ରି ମାରମା। ତ ଆପଣମାନକେ ଗଲେ ଆମେ ବ୍ୟାକ୍ କ୍ୟାମେରା ତେନ୍ ଦେଖଉଛୁଁ। ଟିକେ ଆମେ ଯାଉଛୁଁ ଏବେ। ଦେଖନ୍, ଦେଖନ୍, ଏଟା ଆମେ ଟିକେ ହିରେ ହିରେ ଯାଉଛୁଁ। ସବୁ କେଜ୍ କି ନ ସବୁ ଡୁଲୁଆ ଧାନ ଚାଷ କରିଥିଲେ, ଏଟା କାଟି ସାରଲେନ ବୋଲନ। ଏଟା ଆମେ ଡୁଲି ଡୁଲି ଯାଉଛୁଁ, ସରି, ହିରେ ହିରେ ଯାଉଛୁଁ। ଦେଖନ୍ କେନ୍ତା ହିର୍ ପତଲେ ବି ଡାଲ୍ ପତର୍ ହେଇଯାଇଛେ। ଇଲାଗେ ଏଟା ଆମର ନଦୀର୍ ପାଏନ୍ ବି ଆଏସି ଏଟା। ଦେଖନ୍। ଦେଖ, ଏବେ ଡୁଲି ଭଟା ଭଟା ଯାଉଛୁ ନା ହୋ, କେତେ ହିରେ ହିରେ ଯିମୁ, ଗଛ ଖୁଟା ମାନେ ଅଛେ। ଆମର ଯିବା ବେଲକେ ଦେଖ, ଇଲାଗେ ଆମ୍ ଗଛ ଗୁଟେ ବି ଅଛେ, କେତେ ସୁନ୍ଦର। ଇଲାଗେ ବିୟନଛିନା ଯାତ୍ରା ବି ହେସି ପାଖେ, ସେନ ଦେଖନ୍, ସେ ସାଇଡ୍ ଦେଖଉଛେଁ ଯେ ମୁଇଁ, ସିଆଡ଼େ ଯାତ୍ରା କରସନ୍। ଇଟା ଆମ୍ ଗଛ ତଲେ ଇନ କାଟାକୁଟି କରସନ୍ ଲଗେ ମାଂସ, ଯେନ୍ଟା କି ଯାତ୍ରା ହେଇସାରଲେ। ଦେଖନ୍, ଇଟା ଆମର୍ ଝାଙ୍କରଗଡ଼ ଖଲା ଇଟା। ସିଆଡ଼େ ଇଟା ସବୁ ଅଛେ ନା କିନି, ତାକର୍ ଖେତ୍ ଆଡ଼େ ଏକା ଆମେ ଗାଧି ଯାଉଛୁଁ। ଆର୍ ଇଆଡ଼େ ନଦୀ ଅଛେ କିନି। ଇ ଜାଗାରେ ଆମର୍ ବିହନଛିନା ଯାତ୍ରା ହେସି ଦେଖନ୍। ଦେଖନ୍ ଫ୍ରେଣ୍ଡ, କେନ୍ତା କେନ୍ତା ରାସ୍ତା ଅଛେ ଯେ ପୁରା। ଇଟା ହଉଛେ ଗୁଟେ କେନାଲ ଯାଇଛେ। ଇଟା ବର୍ଷା ମାସେ ପାଏନ୍ ଦିଶସି ବଲନୁ, ବାକି ଦିନେ ତ ନାଇଁ ଦିଶେ, ପୁରା ଶୁଖା ହେ। ଦେଖି ପାରୁଥିବେ ଦେଖନ୍। ଦେଖନ୍, ଧୀରେ ଧୀରେ ପହଞ୍ଚି ଯାଉଛୁଁ ଆମେ, ପାଖାପାଖି ହେଇଗଲୁ ନା। ଏନ ଦେଖ, ନଦୀ ପାଖେ ପୁରା ଗୁଟେ ଟ୍ରାନ୍ସଫର୍ମର ଗୁଟେ ବି ଅଛେ, ଲାଗିକରି ଇନ ଆମ୍ ଗଛ୍ ମାନେ ଅଛେ। ଦେଖନ୍, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ପରିବେଶ ଇଆଡ଼େ ପୁରା ନଦୀର୍ ପାଖେ, ଯେନ୍ଟା ବିହନଛିନା ଯାତ୍ରା ହେଲା ବେଲେ ସବୁ ଇ ଆମ୍ ଗଛ୍ ତଲେ ତଲେ ଆମେ ରାନ୍ଧି କରି ନ ଖାଇ କରି ଘର୍ ଯାଏସୁଁ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ ଆମର ଇଟା ଇଡ଼କୁ ଭଞ୍ଜା ଦେଖ। ଟିକେ ହାଇ ଟିକେ ମାରିଦିଅ ହୋ। ପୁରା ବାଲ୍ ପୁରା ଏଣ୍ଡ୍ରୁ ସାଇମନ୍ ବାରି ଆସିଛେ ହୋ। କଲିଜାମ୍ ଆମେ ଖାଉଛୁ, ଆମ ଭୋଜି କେ ଆସିଛୁ ଆରୁ। ହେନ୍ତି କେଁ? ଜାମ୍। ଯେ କେନ୍ତା ଅଛେ, ଟେଷ୍ଟ କେନ୍ତା ଅଛେ? ଭଲ୍ ଅଛେ। ନମ୍ବର 1। ନୁନ୍ ମିର୍ଚା ମୋର ଆଖି ପଲା ଯେ କେନ୍ତା ହେଇଗଲା। ହେନ୍ତି କେଁ? କେନ୍ତା କରିଥିଲ? ଇହାଁ କେନେ ରନ୍ଧି କରି ଖାଉଥିଲ କି? ହେନ୍ତି କେଁ? ଯେ କେନ୍ତା ଇ ଅଧା ଗାଧି କରି ଇଟା ଗୁଲିଜାମ୍ ଖାଇବାର କେନ୍ତା ସ୍ୱାଦ ହେ? ଏଟା ଟିକେ ସ୍ୱାଦ ଲାଗ୍ସି। ଗାଧି କରି ଖାଇଲେ? ହଏ। ପୁରା ପାଏନ୍ ଭିଜିଥିଲେ ନା କେଁ? ହଏ, ପାଏନ୍ ଭିଜିଥିଲେ ଟିକେ ଟିକେ ଆସିଗଲି। ହଁ, ହଁ, ଅରିଜିନାଲ ଟେଷ୍ଟ ଲାଗ୍ସି ନା କେଁ? ଠିକ୍, ଆମେ ଯାଏସୁଁ ନାଇଁ ତ ଗୁଲିଜାମ୍ ଖାଇ ଟିକେ। ହଁ। ଠିକ୍ ଅଛି। ତ ଫ୍ରେଣ୍ଡସ୍, ଆମେ ଫାଇନାଲି ଦେଖ ପହଞ୍ଚି ଗଲୁ ପୁରା ଏଟା ଗୁଲିଜାମ୍ ଗଛ ପାଖକେ। ଏଟା ଦେଖ ତଲେ ବି ପଡ଼ିଛେ, ଆଉ ଦେଖନ୍ ଉପରେ ଅଛି ଯେ ଦିଶବାର ବି ନି ନା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ଦେଖନ୍ ବହୁତ ଲୋକ୍ ଆସିଛୁଁ ଏବେ ପୁରା। ଏବେ ଆମର୍ କାଣା ବସନ୍ ଯେ ଜୟ ବି ଆସିଛେ। ଆଗେ ଆଗେ ପହଲେ ଆସଲା, କ୍ୟା କରବ, ଆମର୍ ସାଙ୍ଗେ ଟିକେ ନି ଆସି। ଆର୍ ଏଟା ହଉଛେ ଆମର୍ ଦୀପ ଭଞ୍ଜା। ଗୋଟେ ଗଛେ ଇଆଡ଼େ ଆମର୍ କରନ୍ ଆରୁ ଗୋଟେ କେନ୍ ନାନୁ ଆଡ଼େ? ହାଁ? ଅକ୍ଷୟ ଦୁଇ ଲୋକ୍ ଜଗିଛନ୍। ଦିଶୁଛେ କି ନାଇଁ ଦିଶବା ଯେ ଆପଣମାନକେ, ମାତ୍ର ମୁଇଁ କ୍ୟାମେରାରେ ତ ଦେଖୁଛେ ବଲନ। ପୁରା ମୌସମ ବି ପୁରା ବାଦଲ ପାଗ ଅଛେ, ମାତ୍ର ଗରମ ବହୁତ ଲାଗୁଛେ, ପୁରା ଉଷେଇ ଦଉଛେ ଧାନ ଉଷାଲା ବାରି। ଦେଖୁନ୍। କେନ୍ତା ତୁଇ ଖୋଉଛୁ ଯେ ଖୋଉଛୁ ନା କେ, ନି ସରାବାର୍ ନା କି କେନ୍ତା? ହେଁ? ଆର୍ ଅଛେ, ଗଛ ଉପର ତକ୍ ବି ମାକଡ଼ ମାନେ ଖାଇବେ। ମାକଡ଼ ମାନେ ପରା। କେନ୍ତା କହ, ଚକବୁ ଟିକେ ବତେଇ ଦେ, ଆକ୍ସନ୍ ଟିକେ। ଟିକେ ବତା ଦେ ଟିକେ। ଚକବି ଏବେ। ଦର୍ଶକ ମାନକେ ଟିକେ ଦେଖାଯାଉ, କେନ୍ତା କରି ଚକବୁ ଯେ ଟିକେ ଚକି ଦେଖ ମାକଡ଼ ବାରି। ଚକବି ଏବେ। ତ ଦେଖୁନ୍ ଫ୍ରେଣ୍ଡ, ଆମର ସେ ଇଡୁ ହଞ୍ଜା ମାକଡ଼ ବାରି ଚକବି ବୋଲସି, କେନ୍ତା କରି ଚକସତ୍ ଯେ ଓ। ଦେଖ, ଏଟା ମାକଡ଼ ବାରି ଚକୁଛେ କେନ ଏଟା। ଓ, ଠିକ୍ ଅଛେ। ପୁରା ଧୁନି ଦୁଚ ଯେ ଗଦେ ହେଇଯାଉଛେ ପୁରା ତଲେ। ଦେଖୁନ୍। ଏବେ ଚଗଲି, ଏବେ ଗଲି ଯାମ, ମୁଇଁ ଖାଇବି। ହଁ। ତ ଏଟା ଆମର୍ ଦେଖୁନ୍, ସବୁ ଗୁଟେ ଗୁଟେ ଉପରନୁ ଜଇ ଆରୁ ପରମା ଭାଇ କରି ଫିକୁଛନ୍ ଗୁଟେ ଗୁଟେ କରି। ଏଟା ଖେଡୁ ଭଞ୍ଜା ଆରୁ ଦୀପ ଭଞ୍ଜା କରି କ୍ୟାଚ୍ ଛିନୁଛନ୍, କ୍ରିକେଟ କ୍ୟାଚ୍ ଛିନଲା ବାରି, ନାଇଁ କେଁ? ତ ଦେଖୁନ୍, ଇଲଗେ ଗଦୁଛନ୍, ଦେଖୁନ୍, ଘୁଲି ଜାମକେ ଟିକେ ଦେଖଉଛେ ଆପଣମାନକେ। ଦେଖୁନ୍, ପୁରା ଏକ ନମ୍ବର ଲାଗବାର ଲାଗୁଛେ ପୁରା, ଦେଖିଲେ ଜଣା ପଡୁଛେ ପୁରା। ନୁନ୍ ମରିଚ ବି ଆନିଛୁ, କେନ୍ତା ଲାଗବା ଯେ ଟେଷ୍ଟ କର୍ମା ଯେ। ଭଲ୍ ତ ଦେଖ, ସାଇଜ୍ ଦେଖୁନ୍ କେନ୍ତା ଅଛେ ଯେ, ପୁରା ଏକ ନମ୍ବର ଲାଗବା ଘୁଲି ଜାମ। ଇନ ଗୁଟେ ଗଦା ହଉଛେ, ଆର୍ ଗୁଟେ ଜାଗା ଇଆଡ଼େ ବି ଗଦା ହଉଛେ। ଦେଖୁନ୍, ଆର୍ ସୋସ୍ ଲାଗବା ବୋଲି କରି ଆମେ ଇନ ଦେଖୁନ୍ ଏଦେ ପେନ୍ ପାଉଚ୍ ବି ଆନିକରି ଆସିଛୁଁ, ତାର୍ ସଙ୍ଗେ ନୁନ୍ ମରିଚ ଆନିକରି ଆସିଛୁଁ, ଭଲ୍ ଲାଗବା। ତ ଏବା ପୁରା ଦୀପ ଭଞ୍ଜା କ୍ୟାଚ୍ କରି କରି ଅଭ୍ୟାସ କରୁଛନ୍। ଦେଖୁନ୍, ପୁରା ଟେକ୍ନିକରେ କ୍ୟାଚ୍ ଦିଆଯାଉଛେ ଯେ। ଓ, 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 ଠିକ୍ ଅଛେ। ତ ଫ୍ରେଣ୍ଡ, ଆମେ ଏବେ ଲାଷ୍ଟକେ ଏବେ ଖାଇମା ବେଲେ ଟିକେ ଦେଖାମା କେନ୍ତା ଲାଗବା ଯେ ଆର୍ କହମା ଆପଣମାନକେ। ଫ୍ରେଣ୍ଡସ୍, ଦେଖୁନ୍ କେନ୍ତା ମଡ଼ା ହେଇଛେ ଯେ। ଦେଖୁନ୍, ଏଟା କେତେ ସୁନ୍ଦର ଘୁଲି ଜାମ ଦିଶୁଛେ ହୋ, ପୁରା ମଜା ଲାଗବା ପୁରା ଖାଇଲେ। ଏବେ ଖାଇମୁ ନା। ଦେଖ, ତାର୍ ସଙ୍ଗେ କେନ୍ତା ନୁନ୍ କେ ଲଗେ ରଖିଛୁଁ, ଏଦେ ନୁନ୍ ଦେଖ। ପାଣି ପାଉଚ୍ ରଖା ହେଇଛେ ଏଟା, ମସ୍ତ। ଖାଇ ସାରଲେ ପେନ୍ ପୁନା ଟିକେ ପିଇମା। ଆରୁ କାର୍ କାର୍ ଜିଭ୍ ମାନେ ଟିକେ ଟିକେ କେନ୍ତା କେନ୍ତା ଦିଶବା ଯେ ସେଟା ବେଲେ ଦେଖାମା। ଖାଇ ସାରଲେ। କଲର୍, ଖାଇ ସାରଲେ କଲର୍ କେନ୍ତା ଦିଶବା ଯେ ଟିକେ ଦେଖାମା। ଯାହା ପତର ମାନେ ଟୁଲି ଆନ ଜଲଦି। ତ ଫ୍ରେଣ୍ଡସ୍, ଦେଖ, ଆମେ ବୁଲେଇ ସାରଲୁ ନା ହୋ, ଦେଖେଇ ଦଉଛେଁ ଏଦେ ଦେଖୁନ୍। ଆର୍ ଖାଉଛୁ। ଏଟା ହଉଛେ ଘୁଲି ଜାମ। ଦେଖୁନ୍, ଏଟା ପରମା ଦେଖୁନ୍, ଖୁଉଛେ ନା କେନ୍ତା ଦେଖ। ମୁଇଁ ବି ଖୁଉଛେଁ ଏଦେ ଦେଖୁନ୍। ଏଇ ଦେଖୁନ୍, ଏଦେ ନୁନ୍ ସାଙ୍ଗେ ଟିକେ ଖାମା। ଏଦେ ଦେଖୁନ୍, ଆପଣମାନେ ଦେଖିପାରୁଥିବେ, ନୁନ୍ ସାଙ୍ଗେ ଟିକେ ଏକ ନମ୍ବର ଟେଷ୍ଟ ଅଛେ। ପୁରା ଜବରଦସ୍ତ। ଜବରଦସ୍ତ। ତ ଦେଖ, ଖେଡୁ ଭଞ୍ଜା ଏଟା ନୁନ୍ ସାଙ୍ଗେ ଖୁଉଛେ ଯେ। ଭଞ୍ଜା, କେନ୍ତା ଟେଷ୍ଟ ଲାଗୁଛେ? ଭଲ୍। ସେ ପୁରା ଏକ ନମ୍ବର ଲାଗୁଛେ କେଁ? ଆଏ। ପୁରା ବୁଲି ବୁଲି। ତ ଦେଖ ଯେ ଇ ନୁନ୍ ସଙ୍ଗେ ଖଉଛନ୍ ଆମର୍ କବୀର ଭାଇ। କେନ୍ତା ଲାଗୁଛେ ଭାଇ, କହ ତ ଟିକେ? ପୁରା ବଢ଼ିଆ। ଏକ ନମ୍ବର। ମିଠା ଲାଗୁଛେ, ଖଟା ଲାଗୁଛେ? ମିଠା। ପୁରା ମରିଚ ଲାଲ ଦିଶୁଛେ, ରାଗ ନି କରବାର୍ ତ? ନାଇଁ। ଆରୁ କରଣ ଭାଇ, କେନ୍ତା ଲାଗୁଛେ? ଏକ ନମ୍ବର। ପୁରା? ହଁ। ଜବରଦସ୍ତ। ହଁ। ପରମା ଲାଗି ଟିକେ ପଲେଇ ଯିମା, କେନ୍ତା ଲାଗୁଛେ? ପୁରା ଜବରଦସ୍ତ। ଜବରଦସ୍ତ ଅଛେ ନାଇଁ କେଁ? ହଁ, ସରିଗଲା ନା ପଛେ ନାଇଁ କେଁ? ସରିଗଲା। ହଁ, ସେ ଜଇ କେନ୍ ବା ଭାଇ ଗଲା? ଜଇ ବାମନ ଲୋକର ବାରି, ହେ ଦେ ଦେଖ, ହେ ଲୋକେ ଗଲା, ଏକ୍ସଟ୍ରା ଲୋକ ଆର୍ ବସିଛେ ଦିନ ତାକ ବାର୍ ୟା। ଆମର ଗୋଡ଼ ଲାଗଲା। ଗୋଡ଼ ଲାଗଲା ଆର୍ ଗଲା ଆରୁ ମୁସୁର ବାରେ କହୁଛେ ହେ ଲୋକେ। ଛେଲ ମେଢ଼ି ବି ଖୁଉଛେ ଦେଖନ୍। ସେଟା ବି ଗୁଟେ ଆମର୍ ବାରି ମଣିଷ ବାରି ଗୁଟେ ପ୍ରାଣୀ ଏ। ସେମାନେ ବି ତାକର୍ ବି ଜୀବନ ଅଛେ, ଦେଖନ୍, ଖଉଛନ୍ ସେମାନେ ବି, ଆମେ ଯେନ୍ଟା ଖଉଛେ ସେମାନେ ବି। ଦେଖନ୍, ତାହେଲେ ଫ୍ରେଣ୍ଡସ୍, ଆମେ ଖାଇସୁଁ। ଫ୍ରେଣ୍ଡସ୍, ଆମେ ଖାଇ ସାରଲୁ ଏବେ ଗୁଲିଜାମ। ତ ଆମେ ଟିକେ ଏବେ ଗାଧି ଯାଏସୁଁ, ଗାଧି କରି ଆମେ ଘର୍ ଯିମା ନା ଫ୍ରେଣ୍ଡସ୍। ଆର୍ ଆପଣମାନକେ ଆର୍ କାଣା ଦେଖାମା ତାନ୍, ଯଦି ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର ଟିକେ କରବେ। ଆଉ ଏନ୍ତା ସାରା ପ୍ୟାର୍ ଦଉଥିବେ ମତେ ଭଲ୍ ଲାଗଲେ। ଆର୍ ଦେଖ, ନେ ପାସର ଫ୍ରେଣ୍ଡ ମାନେ, ଲାଇକ୍ ଗୁଟେ, ସବସ୍କ୍ରାଇବ୍ ଗୁଟେ ଆର୍ ସେୟାର ଟିକେ କରବେ। ଜୟ ମା ଖଜୁର ଗଛେ।